ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ଫ୍ରେଶ ଭ୍ଲଗ ପ୍ଲସ୍ ରେସିପି ଭିଡିଓକେ। ତ ଆଜି ହଉଛେ ଗୁରୁବାର, ତ କିଛି ନନଭେଜ ନାଇଁ ହୁଏ, ସାଧା ସିଧା। ହେନ୍ତେ ବି ଏବେ ବହୁତ ସାଧା ସିଧା ହିଁ ଆମେ ଖାଉଛୁଁ। ତ ସାଧା ସିଧା ଚୁଟରୁ ମୁଟରୁ ରେସିପି ବନାମା, ଆଉ ସେଟା ମାନେ ଆପଣଙ୍କର ସାଙ୍ଗେ ଆଜି ଭ୍ଲଗିଂରେ ସେୟାର କରମି। ଗାଧିକିରି ପଲେଇ ଆସଲିନ, ଆଉ ଏବେ ଖାଉଛେ ମୋର୍ ଟିଫିନ। ଟିଫିନରେ ହେଇଛେ ସୁଜି ଉପମା, ଆଉ ତାର ସାଙ୍ଗେ ହେଇଛେ ତେତେଲ ଚଟନି। ମୁଇଁ ପ୍ରାୟ ଆମର୍ ତେତେଲ ଚଟନି ସାଙ୍ଗେ ଏକା ସୁଜି ଉପମା ଖାଇସୁଁ। ଆଉ ନା ତ ମୁଇଁ ଖାଇସି ଦହି ସାଙ୍ଗେ, ମତେ ଦହି ସାଙ୍ଗେ ବହୁତ ହିଁ ଭଲ୍ ଲାଗ୍ସି। ତ ବହୁତ ହିଁ ଲେଟ୍ ହେଇଗଲାନ, ମୁଇଁ ଚଟାପଟ ଖାଇଦେସି ଆଉ ଫେର୍ ଆପଣଙ୍କୁ ଭେଟୁଛେଁ ରନ୍ଧା ଘରେ। ହଁ, ତାର ଆଗରୁ ଯେନ୍ ମାନେ ବି ନୂଆ ସବସ୍କ୍ରାଇବର ଆସିଛନ୍, ସେମାନଙ୍କୁ ହାର୍ଦ୍ଦିକ ସ୍ୱାଗତ ମୋର୍ ଇ ଚ୍ୟାନେଲରେ। ହୋପ୍ ଆପଣମାନଙ୍କୁ ମୋର୍ ଭିଡିଓ ଭଲ୍ ଲାଗୁଥିବା। ପୁରୁଣା ଭିଡିଓ ମାନେ ବି ଟିକେ ଚେକ୍ କରିଦେବେ, କେନ୍ତା ବନେଇଥିଲି ଆଉ କେନ୍ତା କେନ୍ତା ରେସିପି ଛାଡ଼ିଥିଲି ଯେ। ତ ଚାଲୁନ୍ ଏବେ ଯିମା କିଚେନକେ ଆଉ ଦେଖିନେମା ଆଜି ମୁଇଁ କାଣା କାଣା ବନଉଛେଁ। କିଛି ଡିସାଇଡ୍ ନାଇଁନ, କିଚେନ ଗଲା ପରେ ବିଚାର କରମି, ନା ତ ଖାଇ ଖାଇ ବିଚାର କରମି। ତ ଆସିଗଲି ମୁଇଁ କିଚେନକେ। ଭାବି ନାଇଁ ପାରବାର କାଣା କାଣା କରମି ଯେ, ଦେଖସି କାଣା କରି ହେବା। ଭାତ ବସେଇ ଦେଲିନ, ଡାଲି ବସାମି। ଡାଲି ବୋଧେ ରାହର ଡାଲ ଘି ନୂଆଟା ଯେନ୍ଟା, ସେଟା ଏକା କରମି। ଆଉ ଦହି ବୁନ୍ଦି କରମି। ତାର ବାଦ ମାଖନ ଶାଗ କରମି। ଏତେ ପଛାଡ଼େ ଦେଖୁନ୍, ମାଖନ ଶାଗ ଅଛେ, ଏଟାକେ ପହେଲା ଧୁଇବାର ପଡ଼ବା, ତାପରେ କରମି, ଟିକେ ମଇଲା ଅଛେ ବୋଇଲେ। ତ ମାଖନ ଶାଗ କରମି, ଆଉ ଭାବୁଛେଁ ପୁଟଲ ପୋସ୍ତ କରମି। ତ ଦେଖସି କାଣା କାଣା କରି ପାରୁଛେଁ ଆଜି ଯେ। କିଛି ପ୍ରି ପ୍ଲାନିଂ ନାଇଁନ, ଆଜି ଗୁରୁବାର ହେଇଗଲେ ମୁଡ୍ ଅଧା ବଥେଇ ଯାଏସି। ତ ଦେଖୁନ୍, କଣ୍ଟିନ୍ୟୁ କରୁନ୍ ମୋର୍ ଭ୍ଲଗଟା ଆଜି। ଆଉ ତାର ସାଙ୍ଗେ ରେସିପି ଯେନ୍ଟା ବି ରାନ୍ଧମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଷ୍ଟାର୍ଟ କର୍ମା। ଲାଇଟ୍ ଯାଇଥିଲା, ଲାଇଟ୍ ବି ପଲେଇ ଆସଲା। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ପହେଲା ମୁଇଁ ଇଟା ଡାଲିଟା ଲଗେଇ ଦଉଛେଁ, ଆଉ ତାପରେ ବାକି କାମ ଷ୍ଟାର୍ଟ କରମି। ତ ଇଟା କଞ୍ଚା ରାହର ଡାଲ ନଉଛେଁ, ଏଟାକେ ପହେଲା ଧୁଇଦେମି, ଆଉ ତାପରେ ଲଗାମି। ମା ଆଉ କେଶୁ ଇଟା ଆସିଛନ୍, ମା ମାଖନ ଶାଗ ନେଇଗଲେ ବାଛି ଦେବାର୍ ଲାଗି। ଆଉ କେଶୁ ବି ଇଟା ଆସିଥିଲା ଟିକେ। ଏବେ ମୁଇଁ ଇଟା ଡାଲିଟା ଲଗେଇଦେଲିନ, ଆଉ ମୁଇଁ ମୋର୍ ଷ୍ଟାଇଲରେ ଏକା ରାନ୍ଧୁଛେଁ। ତ ଏଥିରେ କଞ୍ଚା ଟମାଟୋ ଆଉ କଞ୍ଚା ପିଆଜ ଦେଇଦେଲି। ବହୁତ ଜଣ ମତେ ପଚରେଇଥିଲେ, ଏନ୍ତା କରି ବାସ୍ନା ନାଇଁ ହୁଏ କାଁ ବୋଲି। ବିଲକୁଲ ବି ବାସ୍ନା ନାଇଁ ହୁଏ, ବହୁତ ହିଁ ଭଲ୍ ଲାଗ୍ସି। ଯେନ୍ ମାନେ ବି ନୂଆ ଆସିଛନ୍, ଘାଏ ଏନ୍ତା କରି ଟ୍ରାଏ କରବେ। ଆଉ ଏନ୍ତା କରି ଡାଲି ରାନ୍ଧବାଟା ମୋର୍ ପହେଲା ଭିଡିଓରେ ହିଁ ମୁଇଁ ସେୟାର କରିଥିଲି। ମୋର୍ ଲଞ୍ଚ ପ୍ଲାନ୍ ଗୁଟେ ସେୟାର କରିଥିଲି, ସେଥିରେ ଏଇଟା ଦେଇଥିଲି। ଆଉ ଏଥିରେ ପଡ଼ବା ଏବେ କଞ୍ଚା ଲେସୁନ୍, ବେସ୍, ଅଦା ନାଇଁ ପଡ଼େ ବିଲକୁଲ ବି, ଅଦା ନାଇଁ ଦେବେ, ସ୍ମେଲ୍ ହେବା। ଅଦାଟା ସିଓର ସ୍ମେଲ୍ ହେବା। ଅଦାଟା ଆମେ ପରଝିଲା ବେଲେ ଦେଇପାରମା। ତ ଏତ୍କି ଜିନିଷ୍ ଦେଇକିନା ଏଥିରେ ଯେନ୍ତା ନୁନ୍ ଦେସନ୍ ଆଉ ହଲ୍ଦି ଦେସନ୍, ହେନ୍ତା ଦେଇକିନା ଏଇଟା ସିଟି ମାରବାର୍ ଲାଗି ଛାଡ଼ିଦେବେ। ମତେ ତ ରନ୍ଧା ଘରେ ବହୁତ ଝାଲ୍ ଦେସି, ହେଥିର୍ଲାଗି ମୁଇଁ ପାଏନ୍ ପିଇବାରେ ବିଲକୁଲ ବି କମି ନାଇଁ କରେ, ସଫିସିଏଣ୍ଟ ପାଏନ୍ ପିଇସି। ତ ଏବେ ଇଟା ମାଖନ୍ ଶାଗର ପ୍ରିପାରେସନ୍ କରୁଛେଁ। ଆଉ ଇଟା ପହେଲା ବାଦାମ, ଆଉ ସେଥିରେ ଦେଇଛେଁ ଦୁଇଟା ମିର୍ଚା, ଆଉ ତାପରେ ଦେମି ଲେସୁନ୍। ଇଟା ଗୁଡ୍ ଗୁଡ୍ କରି ଛଡ଼ଉଛେଁ, ଆଉ ଏଥିରେ ଦଉଛେଁ। ଆଉ ଛାଲିଟା ମୁଇଁ ଡବାରେ ଏକା ପକେଇ ଦେସି, ଯେତେବେଲେ ଲେସୁନ୍ ସରି ଯାଏସି, ଛାଲିକେ ସଫା କରିଦେସି। ଇଟା ଆଗରୁ ବି ମୁଇଁ ବତେଇଛେଁ। ଆଉ ଦେଖିପାରୁଥିବେ, ହାଡ଼େ ଡଷ୍ଟବିନ୍ ମାନେ ଆମର୍ ପୁରା ପେକ୍ ପେକ୍ ହେଇଗଲାନ। ଇ ଘରେ ମାନେ ଏନ୍ତା କଚରା ଫିକବାର୍ ପାଖେ ଆଖେ ଜାଗା ନାଇନ। ଚାରିଆଡ଼େ ଆମର୍ ଘର୍ ଅଛି, ସାମ୍ନାରେ ରୋଡ୍ ଅଛି, ଆଉ ବାକି ସବୁଆଡ଼େ ଘର୍ ଅଛି, ପୁରା ଠେସି ହେଇ ହେଇ। ଆଉ ପୁର୍ନା ଘରେ ଯେନ୍ ରହୁଥିଲୁ, ତାର୍ ପଛଆଡ଼େ ପୁରା ବହୁତ ବଡ଼୍ ବାରି ଆଉ ଜମି ବାଡ଼ି ଥିଲା, ସେନ ଆରାମସେ ଆମେ ଫିକି ଦେଇ ପାରୁଥିଲୁ। ଇନ ଟିକେ ଅସୁବିଧା ହେସି, ତ ଇଟା ବହୁତ ଦିନୁ ଜମା ହେଇଗଲାନ। ସଫାଇ କର୍ମଚାରୀ ମାନେ ନାଇଁ ଆବାର୍, ରୋଡ କାମ ଚାଲିଛେ ତ ସେମାନେ ଆସି ନାଇଁ ପାରବାର୍। ତ ଏଟା ଯେନ୍ତା ହେଲେ ବି କାଲି ନା ତ ଆଜି ଇଭିନିଂରେ ଯାଇକିନା ଆମକୁ ଜଙ୍ଗଲରେ ଫିକିକି ଆସବାକେ ହିଁ ପଡ଼ବା। ତ ଏଇଟା ବାଦାମ ମୋର୍ ଗ୍ରାଇଣ୍ଡିଙ୍ଗ କରିକରି ନେଇ ଆସଲିନ। ପହେଲା ମୁଇଁ ଆରେଞ୍ଜମେଣ୍ଟ ମାନେ କରି ଦଉଛେଁ, ତାପରେ ଯେନ୍ଟା ଯାହା ହେବା କରତେଲ୍ ଯିମି। ତ ଏଇଟା ବାଦାମ ଗ୍ରାଇଣ୍ଡିଙ୍ଗ କରିଦେଲି, ଆଉ ସେ ପାଟ୍‌କେ ଧୁଇଦେଲି ଭଲସେ, ଆଉ ତାର୍ ପାଣି ବି ଏଇଟା ଗିନାରେ ରଖି ଦଉଛେଁ। ଏବେ ସସ୍ପେନ୍‌ରେ ପାଏନ୍ ଟିକେ ନେଲି, ଆଉ ଇଟାକେ ଏବେ ଟିକେ ଉଷୁମ କର୍ମି। ଭାବୁଥିବେ କି ଇଟା ଚାହା ବନାବା ବୋଲି, ବାକି ମୁଇଁ ଚାହା ନାଇଁ ବନାଏ ହେଦେ। ମୁଇଁ ଇଟା ପୋସ୍ତକେ ମୋର୍ ବତରାମି। ପୋସ୍ତକେ ଉଷୁମ ପାଏନ୍‌ରେ ବତରାବେ ବେଲେ ସେଟା ଭଲ୍ ହେସି। ତ ପୋସ୍ତକେ ଡାଇରେକ୍ଟ ଆଉ ଗୁଟେ ଗିନାରେ ରଖ୍ବେ ବେଲେ ଫେର୍ ସେ ଗିନାରେ ଲଟକି ଯିବା ଚାମଚେ ବାଗିର୍। ତାର୍ନୁ ବେଟର୍ ଏ ଯେତେବେଲେ ବି ଆପଣଙ୍କର କରବାର୍ ଥିବା, ଡାଇରେକ୍ଟ ସେ ଗ୍ରାଇଣ୍ଡରର ପାଟ୍‌ରେ ହିଁ କରିଦେବେ। ଆଉ ତାର୍ ଉପରେ ଗରମ ପାଏନ୍ ଟିକେ ଦେଇଦେଲି, ଆଉ ଏଟାକେ ସାଇଡ଼୍‌ରେ ରଖିଦଉଛେଁ ଅଧା ଘଣ୍ଟା ଲାଗି। ଏବେ ବନେଇଦେମି ମୁଇଁ ମୋର୍ ଦହି ବୁନ୍ଦି। ଡାଲିଟା ହେଇଗଲାନ, ବନ୍ଦ ବି କରିଦେଲିନ। ତ ଏବେ ବନଉଛେଁ ମୁଇଁ ଦହି ବୁନ୍ଦି। ଦହି ବୁନ୍ଦି ଲାଗି ପହେଲା ନେଇ ଆସଲି ଦହି। ଏବେ ଏଥିରେ ପକାମି ବୁନ୍ଦି। ବୁନ୍ଦି ଇଟା ମୁଇଁ ଘରେ ନାଇଁ ବନେଇ, ଏଟା ଘିନୁଆଟା ବହୁତଟେ ରହିଯାଇଛେ, କେଭେ ସରବା ଯେ କିଏ ଜାନେ। ଅଯଥା ଏଟାକେ ଆନୁଥିଲି ଭାବଲି। ଆଉ ଆମର୍ ଘରେ ହେନ୍ତି ଖାସ୍ କେହି ପସନ୍ଦ ନାଇଁ କରନ୍ ଦହି ବୁନ୍ଦି, ମୁଇଁ ହିଁ ଖାଏସି ଗଞ୍ଜ ଗଞ୍ଜ କରି ବନେଇକିରି। ଆଉ ମୋର୍ ମା ଘର୍ ହେଇଥିତା ବେଲେ ତ ଏତ୍କି ବୁନ୍ଦି ଦିନେକେ ଆମେ ସାରିଦେବାର୍ ଲୋକ୍, କାରଣ ସମସ୍ତେ ମାନେ ସାନ୍‌ରୁ ବଡ଼୍ ସମସ୍ତେ ଦହି ବୁନ୍ଦି ଲାଗି ପାଗଲ୍। ତ ଦହି ବୁନ୍ଦିରେ ମୁଇଁ ଇଟା ପକଉଛେଁ, ଲୁଣ ଟିକେ ଦେଲି, ସାଧା ଲୁଣ, ତାପରେ ବିଟ୍ ଲୁଣ ଟିକେ ଦେଲି। ଆଉ ଏବେ ଟିକେ ଅଦାକେ ଏନ୍ତା କୁରିକିନା ଏଥିରେ ପକେଇଦେବି, ଇତାର୍ ଟେଷ୍ଟଟା ବହୁତ ଭଲ୍ ଲାଗ୍ସି। ନାଇଁ କରନ୍ ବେଲେ ଘାଏ କରିକିରି ସିଓର ଦେଖବେ। ଏବେ ଚାଲୁନ୍ ଦହି ବୁନ୍ଦିଟାକେ ମୁଇଁ ପରଛି ଦେସି। ଗୁଟେ କାମ ଉସରି ଗଲା ଲେଖେ ଲାଗ୍ବା। ଗୁଟ୍ ଗୁଟ୍ କରି ସାରିଦେଲେ ମୁଡ୍ ହାଲକା ହେଇଯାଏସି। ତ ଏବେ ମୁଇଁ ଇଟା କଢ଼େଇ ଆନୁଛେଁ। ଇଟା ମୋର୍ ପରଝିଲା କଢ଼େଇ ଏ, ପତଲା ଅଛେ ତ ସାଙ୍ଗେ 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 ପରଝି ହେଇଯାଏସି, ଯାହା ବି ପରଝିବାର୍ ଥିସି। ତ ଏଥିରେ ଦଉଛେଁ ଟିକେ ଯାକର୍ ତେଲ। ଆଉ ମୁଇଁ ସବୁବେଲେ ମୋର୍ ଦହି ବୁନ୍ଦି ପଞ୍ଚ ଫୁଟନ୍‌ରେ ହିଁ ମତେ ପରଝିବାର୍ ଲାଗି ଭଲ୍ ଲାଗ୍ସି। ବହୁତ ଲୋକ ପଞ୍ଚ ଫୁଟନ୍ ଭଲ୍ ନାଇଁ ଲାଗେ, ବଟ୍ ମତେ ଭଲ୍ ଲାଗ୍ସି। ଆପଣ ଦେଖିଥିବେ, ବହୁତ ରେସିପିରେ ମୁଁ ପଞ୍ଚ ଫୁଟନ୍ ୟୁଜ୍ କରସି। ପଞ୍ଚ ଫୁଟନ୍ ଟିକେ ଦେଲି ଆଉ ମେସିଙ୍ଗା ପତର୍ ଟିକେ ଦେଲି ଆଉ କଞ୍ଚା ମିର୍ଚା ଗୁଟେ ଏଥିରେ ପକେଇଦେଲି। ଏବେ କାଁ କର୍ମା, ଦହି ବୁନ୍ଦିରେ ତ ପାଣି ନାଇଁ ଦେଇଥାଇ, ପୁରା ମୁଟା ଦହି ଅଛେ, ତ ଏଥିରେ ଦହି ପକାଲେ ଛିଡ଼ି ଯିବା, ବେଲେ ମୁଇଁ ପାଏନ୍‌ଟା ଦେଇ ଦଉଛେଁ ଆଉ ଇଟାକେ ବୁନ୍ଦି ଉପରେ ଢାଲି ଦେମି। ଏଥିରେ ଆର୍ ଗୁଟେ ଜିନିଷ୍ ଦେମି, ସେଟା ହଉଛେ ଭଜା ଜିରା ଗୁଣ୍ଡ ଟିକେ ଦେମି। ହେଇଗଲା ରେଡ଼ି ମୋର୍ ଦହି ବୁନ୍ଦି। ଆଉ ଏବେ ଇଟାକେ ସାଇଡ଼୍‌ରେ ରଖିଦେମି। ଆଉ ହେଇଗଲା ଗୁଟେ ଫିନିଶ୍। ଆଉ ତାର୍ ଉପରେ କାଣା ଗୁଟେ ଘୋଡ଼େଇ ଦେମା। ତ ଭାତ ହେଇଯାଇଛେ, ଆଉ ଇନ ହେଲା ଏଟା ଡାଲି, ସିଟି ଖୋଲିଲେ ଏଟାକେ ପରଜି ଦେମା, ଆଉ ଦହି ବୁନ୍ଦି ସାଇଡ଼୍‌ରେ ରଖିଦେଲିନ। ଏବେ ମାଖନ୍ ଶାଗ ଧୋଇମା। ଯେନ୍ ବମ୍ ଫାଟଲା ସାଉଣ୍ଡଟା ଶୁଭୁଥିଲା, ହେଟା ଆକ୍ଚୁଆଲରେ କେଶୁ ଗଞ୍ଜ ପିତଲ ତିନ୍ ଚାରଟା ନେଇଛେ, ଏଟା ଢା ଢା ପିଟୁଛେ। ହଲ୍‌ରେ ବସିଛେ ଆଉ ଯେ ତାର୍ ମାମା ସାଙ୍ଗେ। ତ ହେତିର୍ ସାଉଣ୍ଡ ଯଦି କିଏ ହେଡ଼ଫୋନ୍ ଶୁନିଛନ୍ ଆଉ ଇରିଟେଟ୍ କଲା, ପ୍ଲିଜ୍ ସେଥିର୍ ଲାଗି ମୁଇଁ ସରି ମାଗି ଦଉଛେଁ। ମାଖନ୍ ଶାଗଟା ମୁଇଁ ଧୁଇ ଦେଇଛେଁ, ଆଉ ମା ଏଟା କାଟିଦେବେ ପନଖିରେ। ପନଖିରେ ସାନ ସାନ କିନା ଭଲ୍ ହେସି। ମୁଇଁ ସେତେବେଲ୍ ଭିତରେ ମୋର୍ ଡାଲିଟା ଏଟା ଏନ୍ତା କରି ଟିକେ ତାକେ ପହେଲା ଘୁଟି ଦେମା, ତାପରେ ଡାଲିଟାକେ ମୁଇଁ ପରଝି ଦେମି। ଡାଲିକେ ସିଝାଲା ବେଲେ ତ ସବୁ ଜିନିଷ୍ ଆମେ ସେଥିରେ ପକେଇ ଦେଇଥିଲା, ତ ଏଥିରେ ଖାଲି ମୁଇଁ ଜିରା ଦେମି ଆଉ ପରଝିମି। ତ ସେଥିର୍ ଲାଗି ଗ୍ୟାସ୍ ଅନ୍ କରିଦେଲିନ, ଆଉ ଏଟା ତେଲ୍ ଟିକେ ନେଇଛେଁ। କେଶୁ ଯେହେତୁ ଖାଏସି, ତ ମିର୍ଚା ଟିକେ ଆମେ ଆଭଏଡ୍ କରସୁଁ। ବାକି କେବେ କେବେ ମୁଇଁ ଦେଇଦେସି, ବାକି ଇଥର ଯେନ୍ ମିର୍ଚାଟା ଆନିଛେଁ ଲାଲଟା, ବହୁତ ରାଗ୍ ଅଛେ, ହେଥିର୍ ଲାଗି ମୁଇଁ ଟିକେ ନାଇଁ ଦେବାର୍। ଆଉ ଏହେଦେ ଟିକେ ଯାକର୍ କସୁରୀ ମେଥି ଦେଇ ଦଉଛେଁ ବାସ୍ନା ହେବା ବୋଲି, ଆଉ ଡାଲିଟା ଏଥିରେ ଲଗେଇଦେଲି। ବେସ୍, ମୋର୍ ଡାଲି ବି ହେଇଗଲା ରେଡ଼ି। ଡାଲିଟାକେ ବି ଗୁଟେ କଂସାରେ ଉଲଚି ଦେମି ଆଉ ସାଇଡ଼୍‌ରେ ଢାପିକିନା ରଖିଦେମି। ମାଖନ୍ ଶାଗ୍ ରାନ୍ଧବାର୍ ଲାଗି ମୁଇଁ ଆଜି ଟିକେ ନୂଆ ତରିକାରେ ରାନ୍ଧମି, ବାଦାମ ଦେଇକିରି, ଆଗରୁ ଏକା କହିଛେଁ। ତ ତାର୍ ସାଙ୍ଗେ କିଛି ପରିବା ଏକ୍ସଟ୍ରା ପକାମି, ଯେନ୍ଟା କି ହଉଛେ ଜହ୍ନି। ଜହ୍ନି ଦୁଇଟା ଏଇଟା ନେଇଛେଁ, ଆଉ ତାର୍ ବାହାରେ ଏଇଟା ମାଖନ୍‌ଟା କାଟି ଦଉଛେଁ। ମାଖନ୍ ଆଉ ଜହ୍ନି କାଟି ଦେସି, ଫେର୍ ମୁଇଁ ଆପଣଙ୍କର୍ ସାଙ୍ଗେ କଥା ଲାଗୁଛେଁ। ଏନ୍ତା କରି ସବୁ ପରିବା କାଟିଦେଲିନ। ଏବେ ଚାଲୁନ୍ ବତଉଛେଁ ଆପଣଙ୍କୁ ମାଖନ୍ ଶାଗ୍। ତ ପହେଲା କୁକରଟା ନେଇଯାଇଛେଁ, ଆଉ ଇଥିରେ ମାଖନ୍ ଶାଗଟା ଲଗେଇ ଦଉଛେଁ। ମାଖନ୍ ଶାଗରେ ଫୁଲ୍ ବି ଗୁଟେ ଦୁଇଟା ଥିଲା, ସେଟା ବି ଇଥିରେ ଲଗେଇ ଦଉଛେଁ। ତାର୍ ପରେ ଯେନ୍ ପରିବା ମାନେ କାଟିଥିଲି, ମାଖନ୍ ଆଉ ଜହ୍ନି, ସେଟାକେ ବି ଇଥିରେ ଦେଇ ଦଉଛେଁ। ଏବେ ଇଥିରେ ଦଉଛେଁ ଟିକେ ଯାକର୍ କଡି। କଡି ଆମର୍ ବରଷଟା ଯାକର୍ ଲାଗି ଆମେ ଏନ୍ତା ରଖିଦେଇଥିସୁଁ ଡବାଟାକେ। ଆଉ ଇଥିରେ ଦେମା ଟିକେ ଯାକର୍ ଲୁଣ। ଚିନି ଆଜି ମୁଇଁ ନାଇଁ ଦିଏଁ, କାରଣ ମୁଇଁ ଆଜି ବାଦାମ ଲଗେଇକିନା ମାଖନ୍ ଶାଗ୍ ବନଉଛେଁ। ତ ଲୁଣ ଟିକେ ଦେଇଦେଲି, ଟିକେ ଯାକର୍ ପାଣି ଦେଲି, ଆଉ ପରିବା ଯେହେତୁ ଦେଇଛେଁ ହେଥିର୍ ଲାଗି। ଆଉ ଏବେ ଇତାର୍ ଢକ୍କନଟା ବନ୍ଦ କରିକରି ହୁଇସିଲ୍ ମାରବାର୍ ଲାଗି ଛାଡ଼ିଦେମା। ମାଖନ୍ ଶାଗଟା ସିଝାଲା ଭିତରେ ଯେନ୍ ପୋସ୍ତଟା ମୁଇଁ ବତରେଇକି ରଖିଥିଲି, ସେଟାକେ ବାଟି ଦଉଛେ। ଏବେ ଦେଖୁନ୍, ମାଖନ୍ ଶାଗ୍ ବସିଛେ, ସେ ଭିତରେ ମୁଇଁ ମୋର୍ ପୁଟଲଟାକେ କାଟି ଦଉଛେ। ପୁଟଲ ଯେନ୍ କାଟବେ, ସେଟା କାଁ କରବେ, ଇଥିରେ ଚିରା ଗୁଟେ ଗୁଟେ ଦେଇଦେବେ, ମାନେ ଚାରି ଦିଗେ ଚାରିଟା ଚିରା ଦେଇଦେବେ ବେଲେ କାଁ ହବା, ଭିତରୁ ବି ସେଟା ସିଝି ଯିବା ଆଉ ତାର୍ ଟେଷ୍ଟ ଗୁଟେ ଅଲଗା ଲାଗ୍ସି। ତ ଏବେ ଦେଖୁନ୍, ମାଖନ୍ ଶାଗ୍ ମୋର୍ ହେଇଗଲାନ, ଆର୍ ମୁଇଁ ଇଟା ଢକ୍କନ୍ ଖୁଲୁଛେଁ। ଦେଖୁନ୍, ପୁରା ସବୁ ଭଲ୍ ହିସାବେ ସିଝି ଯାଇଛେ। ଏବେ ଫେର୍ ଥରେ ଗ୍ୟାସଟାକେ ମୋର୍ ଅନ୍ କରି ଦଉଛେଁ। ଆଉ ଯେନ୍ ବାଦାମ ବଟାଟା ଆମେ ରଖିଥିଲା, ସେଟାକେ ଇଥିରେ ଦେଇଦେମା। ଆଉ କିଛି ଅଧିକା ଦିଆ ନାଇଁ ପଡ଼େ, ଲୁଣ ତ ଆମେ ଅଲରେଡ଼ି ଦେଇ ସାରିଥିଲାନ, ତ ଅଧିକା ଲୁଣ ଆମକୁ ଦେବାର୍ ନାଇଁ ପଡ଼େ। ତ ଇଟାକେ ଭଲସେ ଏହେଦେ ଗୁଲେଇ ଦେମି, ଆଉ ଟିକେ ବେଲ୍ ଲାଗି ଫୁଟବାର୍ ଲାଗି ଇଟାକେ ଛାଡ଼ିଦେମା। ଜହ ପାଏନ୍ ପାଏନ୍ ହେଇଯାଇଛେ, ତ ଫୁଟବାର୍ ଲାଗି ଛାଡ଼ିଦେମା। ମାଖନରୁ ଟିକେ ପାଏନ୍ ବାହାରିଥିଲା, ଆଉ ବାଦାମରେ ବି ଟିକେ ପାଣି ଥିଲା, ତ ସେଟା ଫୁଟିକିନା ପହେଲା ଟିକେ ଲୁଥଲୁଥିଆ ହେଇଯାଉ, ତାପରେ ଆମେ ଇଟାକେ ପରଜିବାର୍ ବ୍ୟବସ୍ଥା କର୍ମା। ଦେଖିପାରୁଥିବେ, ଇଟା ପୁରା ଖୋଲ ଖୋଲ ଫୁଟୁଛେ ଆଉ ହେଇ ବି ଗଲାନ। ତ ଏବେ ପରଜିବାର୍ ଲାଗି ମୁଁ କଢ଼େଇଟା ବସେଇଦେଲି, ଆଉ ସାଇଡ଼ର ଗିନାରେ ମୁଁ ପରଜିବାର୍ ସାମାନ ରେଡ଼ି କରିଦେଇଛେଁ, ଯେନ୍ତା କି ଲେସୁନ୍ ସାନ୍ ସାନ୍ ପିସ୍ କରି କରି କାଟି ଦେଇଛେଁ, ଛୁକା ଛଡ଼େଇକିରି, ଆଉ ତାର୍ ସାଙ୍ଗେ ରଖିଛେଁ ସୁରସୋ, ଆଉ ଇଥିରେ ଦେମା ଶୁଖା ମିର୍ଚା ଗୁଟେ ନ। ତ ଏବେ କରେଇରେ ତେଲ୍ ଟିକେ ନେଇଯିମି। ତେଲଟା ପୁରା ଗରମ ହେଇଗଲାନ, ତ ପହେଲା ମୁଇଁ ଏଥିରେ ମିର୍ଚା ଗୁଟେ ପକେଇ ଦଉଛେଁ ଶୁଖାଟା, ଆଉ ତାପରେ ସୁରସୋ ଆଉ ଲେସୁନ୍ ଯେନ୍ କାଟିଥିଲି ବୋଲିଥିଲି, ସେଟାକେ ଏଥିରେ ଦେଇ ଦଉଛେଁ। ସୁରସୋ ଲେସୁନ୍ ସବୁ ପୁରା ବଢ଼ିଆ ଆକାରେ ଫୁଟିଗଲାନ, ଲେସୁନ୍ର କଲର୍ ବି ଚେଞ୍ଜ ହେଇଗଲାନ ବଏଲେ ଏଥିରେ ଆମର୍ ଶାଗଟା ଯେନ୍ ଆମେ ସିଝେଇଥିଲା ବାଦାମ ଦେଇକିରି, ସେଟାକେ ଏଥିରେ ପକେଇଦେମା। ମୋର୍ କୁକର୍ର ଅବସ୍ଥା ଆଉ ବିଲକୁଲ ବି ନାଇଁନ। ଯଦି କାର୍ ପାଖେ ଟ୍ରିକ୍ ଅଛେ, ଏଇଟା କେନ୍ତା କରି ସଫା କରି ହେବା, ପ୍ଲିଜ୍ ମତେ କମେଣ୍ଟରେ ବତାବେ। ଜଣେ ଭିମ୍ ଲିକ୍ୱିଡ଼ ଦେଇକିରି ରେଥବ ବଏଲେ ଯେ ସେଟା କିଛି କାମ୍ ନି ଦେଲା। ଅଲଗା କିଛି ଟ୍ରିକ୍ ଅଛେ ବେଲେ ପ୍ଲିଜ୍ ମତେ ଟିକେ ବତାବେ। ଏବେ ହେଇଗଲା ଆମର୍ ମାଖନ୍ ଶାଗ୍ ରେଡ଼ି। ଇତାକେ ସାଇଡ଼ରେ ଗୁଟେ ଗିନାରେ ରଖିକିନା ଇତାକେ ବି ଢାପିକିରି ମୁଇଁ ରଖି ଦଉଛେଁ। ପୋଟଲ୍ ପୋସ୍ତ ବନାବାର୍ ଲାଗି ଇଟା ମୁଇଁ କଢ଼େଇ ନେଲିନ। ଇଥିରେ ବନେ ଟିକେ ତେଲ୍ ଦଉଛେଁ, ଟିକେ ଅଧିକା ଦଉଛେଁ ଇଥିର୍ ଲାଗି କି ଇଥିରେ ପୁଟଲ୍ ବି ଭାଜ୍ମି, ଆଉ ପୁଟଲ୍କେ କାଢ଼ି ସାରିଲା ପରେ ଇଥିରେ ଏକା ତରକାରୀ ଆମେ ବନେଇଦେମା। ତ ଇଟା ଦେଖୁନ୍, ଏବେ ତେଲଟା ମୋର୍ ଗରମ ହେଇଗଲାନ, ତ ପୁଟଲ୍ ଯେନ୍ ରଖିଥିଲା, ଚିରା ଚିରା କରିକିନା ସେଟାକେ ଇଥିରେ ଦେଇଦେଲି। ଆଉ ଇଟାକେ ଟିକେ ଏନ୍ତା ଭାଜିଦେମା। ଇ ଭାଜଲା ଟାଇମରେ ଏକା ଇଥିରେ ଟିକେ ଯାକର୍ ମୁଇଁ ଦଉଛେଁ ହଲ୍ଦି, ଆଉ ଭଲସେ ସିଝିକିରି ଭାଜି ହେବା ବୋଲି ଇଥିରେ ଦଉଛେଁ ଏନର୍ଜି। ଏନର୍ଜି ବେଲେ ହଉଛେ ନୁନ୍। ଏବେ ଇଟାକେ ଭଲସେ ମିଶେଇ ଦେମା ଆଉ ଭାଜି ହେବାର୍ ଲାଗି ଟିକେ ବେଲ୍ ଲାଗି ଛାଡ଼ିଦେମା। ଦେଖୁନ୍, ଇଟା ପୁରା ମୋର୍ ପୁଟଲ୍ ମାନେ ମସ୍ତ ଆକାରେ ଭାଜି ବି ହେଇଯାଇଛେ ଆଉ ସିଝି ବି ଯାଇଛେ। ଇଟାକେ ସାଇଡ଼ରେ ଗୁଟେ ପ୍ଲେଟରେ ମୁଇଁ ଏବେ କାଢ଼ି ଦଉଛେଁ। ପୁଟଲ୍ ସବୁ କାଢ଼ିଦେଲିନ, ଆଉ ତେଲଟା ପୁରା ଗରମ ଅଛେ, ତ ଇଥିରେ ପୁରା ସାନ ସାନ ଚୁନା ଚୁନା କରି କରି ମୁଇଁ ପିଆଜ କାଟିଛେଁ। ଫ୍ଲେମଟାକେ ବି ହାଇ କରିଦେଲି, ସେ ପିଆଜ ମାନଙ୍କୁ ଇଥିରେ ପକେଇଦେମା। ଅଦା ଲେସୁନ୍ ଟିକେ ହେମଦସ୍ତାରେ ପୁରା ପାଲିସ୍ କରିକିନା ଚୁପିଥିଲି, ସେଟାକେ ଇ ଜାଗାରେ ମୁଇଁ ଦେଇ ଦଉଛେଁ। ଏବେ ଇଟାକେ ଟିକେ ଭଲସେ ମିକ୍ସ କରିଦେମା। ଏବେ ଚାଲୁନ୍ ଇଥିରେ ପକାମା ମସଲା ମାନେ। ତ ପହେଲା ଇଥିରେ ପକାଲି ହଲ୍ଦି, ତାରପରେ ଇଥିରେ ପକଉଛେଁ ଟିକେ ଯାକର୍ ମିର୍ଚା ଗୁଣ୍ଡ। ଏବେ ଇଥିରେ ଦଉଛେଁ ମୁଇଁ ଜିରା ପାଉଡର। ଜିରା ପାଉଡର ଟିକେ ଯାକର୍ ଅଧିକା ଦଉଛେଁ, କାରଣ ଆମେ ବାଟଲା ବେଲେ ଜିରା ନାଇଁ ଦେଇଥାଇ। ପ୍ରାୟ 2.5 ଚାମଚ ଖଣ୍ଡେ ମୁଇଁ ଜିରା ପାଉଡର ଦେଲି। ତାରପରେ ଇଥିରେ ଦଉଛେଁ ମୁଇଁ ଧନିଆ ପାଉଡର ଟିକେ ଯାକର୍। ଧନିଆ ପାଉଡର ବେଶୀ ନାଇଁ ଦେବାର୍, ଟିକେ କମ୍ ଦଉଛେଁ। ସବୁ ମସଲା ପଡ଼ିଗଲାନ, ଏବେ ଇଟାକେ ଭଲସେ ଟିକେ ମିକ୍ସ କରିଦେମା ଆଉ ସିମ୍ରେ ଭାଜି ହେବାର୍ ଲାଗି ଛାଡ଼ିଦେମା ପ୍ରାୟ 2ରୁ 2.5 ମିନିଟ୍। ଏବେ ଏଥିରେ ଦେମା ଟିକେ ଯାକର ଲୁଣ। ଲୁଣ ତ ଆଗରୁ ଦେଇଛୁ ଆମେ ପୁଟଲରେ, ଫେର୍ ଟିକେ ଯାକର ଦେମା, ବେଶୀ ଲୁଣ ଆଉ ନାଇଁ ଲାଗେ। ଏବେ ଦେଇଦେମା ସେ ପୁଟଲ, ଯେନ୍ ପୁଟଲଟା ଆମେ ଭାଜିକିରି ରଖିଥିଲା। ପୁଟଲ ଦେଇ ସାରିଲା ପରେ ଇଥିରେ ଦେଇଦେମା ଟିକେ ଯାକର, ଟିକେ ନାଇଁ, ବନେ ଟିକେ ପାଣି, ଯେନ୍ତା କି ମସଲା ଆଉ ପୁଟଲଟା ମିଶିଯିବେ। ଆପଣଙ୍କୁ ଯଦି କଧରା ଲାଗୁଛେ ତ ଏନ୍ତା କରି ବି ପୁଟଲ ତରକାରୀ ବନେଇ ପାରବେ। ଏଟାକେ ଆଉ ଟିକେ 2 ମିନିଟ୍ ଲାଗି ଖୋଲୋ ଖୋଲୋ ଫୁଟବାର ଲାଗି ଛାଡ଼ିଦେବେ ବେଲେ ନର୍ମାଲ ପୁଟଲ ତରକାରୀ ବି ରେଡ଼ି, ବିନା ମସଲା ବଟାରେ। ଏନ୍ତା କରି ବି ଖାଇ ପାରବେ। ଅର୍ ଇଥିରେ ଆମେ ଆଜି ପୋସ୍ତ ଦେଇକିରି ବନଉଛୁ। ତ ଏବେ ଇଟା ପୁରା ଖୋଲୋ ଖୋଲୋ ଫୁଟି ଗଲାନ। ଏବେ କାଁ କର୍ମା, ଯେନ୍ ପୋସ୍ତଟା ଆମେ ବାଟିଥିଲା ସେଟାକେ ଇଥିରେ ଦେଇଦେମା। ଆଉ ଏବେ ଇଟାକେ ଭଲସେ ଟିକେ ମିକ୍ସ କରିଦେମା। ଆଉ ଫେର୍ ଟିକେ ପାଣି ଦେଇକିନା ଇଟାକେ 2 ମିନିଟ୍ ଲାଗି ଫୁଟବାର୍ ଲାଗି ଛାଡ଼ିଦେମା। ଏବେ ଇଥିରେ ପକାମା 1 ଚାମଚ ଗରମ ମସଲା। ଆଉ ଇଟା ଫୁଟିଗଲେ ହେଇଗଲା ଆମର୍ ପୋଟଲ ପୋସ୍ତ ରେଡ଼ି। ଆପଣ ଚାହେଁବେ ବେଲେ ଏନ୍ତା କରି ଏକା ଏଟାକେ ଗରମ ଭାତ ସାଙ୍ଗେ ଝୋଲ ଝୋଲ ଆକାରେ ଖାଇ ପାରବେ। ଆଉ ଗ୍ରେଭି ଚାହୁଁଛନ୍ ତ ଝୋଲକେ ପୁରା ସୁଖା କରିକିରି ବି ଖାଇ ପାରବେ। ଚାଲୁନ୍, ମୋର୍ ଲଞ୍ଚ ପ୍ଲେଟ୍ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। ଇଟା ଅଛେ ଦହି ବୁନ୍ଦି, ତାର୍ ସାଇଡ୍ରେ ପୋଟଲ ପୋସ୍ତ, ମାଖନ୍ ଶାଗ୍, ଇଟା ହଉଛେ ମୁନଗା ଶାଗ୍, ଇଟା ଆପଣଙ୍କୁ ନାଇଁ ଦେଖେ, ଆଉ ଇଟା ହଉଛେ ଡାଙ୍ଗ ମାଖନର, ତାର୍ ସାଙ୍ଗେ ଆଚାର ଆଉ ରୁଟି ନେଇଛେଁ। ଡାଙ୍ଗଟା ଇଟା ନାନୀ ଘରୁ ଆସିଛେ। ଏତ୍କି ହିଁ ମୁଇଁ ଆଜି ଖାଏମି। ତ ଦେଖଲେ ମୁଇଁ ଲଞ୍ଚରେ କାଣା କାଣା ଖାଉଛେଁ, ଆଉ ଏନ୍ତା ହିଁ ଖାଉଛେଁ ଏଭେ ପ୍ରାୟ। ମଝିରେ ଟିକେ ଯେନ୍ ବହୁତ ଖରା ହଉଥିଲା, ଭାତ ଟିକେ ଖାଇ ଦଉଥିଲି। ବାକି ଫେର୍ ଗା ଏଇଟା ଷ୍ଟାର୍ଟ କଲିନ, ଖରା ଆଉ ନାଇଁ ହୁଏନ, ଖରା ଏଥର ସରିଗଲା। ବାଦାମ ଦିଆ ମାଖନ ଶାଗ ବନାବେ, କେନ୍ତା ଲାଗଲା ବତାବେ, ଆଉ ଏ ପୁଟଲ ପୋସ୍ତଟା ବି କେନ୍ତା ଲାଗଲା ବତାବେ। ତ ଆଜି ଏକଲା ଖାଉଛେଁ, ସବ୍ ଖାଇ ସାରଲେନ, ମୁଇଁ ଇଟା ଟିକେ ଲେଟ୍ରେ ଖାଉଛେଁ, ହେଥିଲାଗି ଏକଲା ବସିକି ଖାଉଛେଁ। ଏକଲା କେନ ଖାଉଛେଁ, ଆପଣ ଏତେ ଜଣଙ୍କ ସାଙ୍ଗେ ଗପି ଗପି ଖାଉଛେଁ, କେତେ ସୁନ୍ଦର। ତ ଏତ୍କିରେ ଆଜି ଭିଡିଓକେ ରଖମା। ଆଉ ସେଇ ମେସେଜ ଦେମି, ଘରେ ରହୁନ୍, ସେଫ୍ ରହୁନ୍। ଲକଡାଉନ ଟିକେ ଯେନ୍ ଲିବରାଲ ହେଲାନ, ଲିବରାଲ ହେଲା ପରେ ବହୁତ ଷ୍ଟ୍ରିକ୍ଟ ହେଇଯାଇଛି ଲକଡାଉନ। ତ ଘରେ ରହୁନ୍, ସେଫ୍ ରହୁନ୍, ଯେତେ ପାରବେ କମ୍ ବାହାରୁନ୍, ବହୁତ ଇମ୍ପୋର୍ଟାଣ୍ଟ ନାଇଁ ପଡ଼ଲେ ଘରୁ ନାଇଁ ବାହାରୁନ୍। ତ ଏତ୍କି ଏକା ମେସେଜ ଦେବାର ଥିଲା। ହୋପ୍ ଆପଣ ସବକୁ ଇ ଭିଡିଓଟା ପସନ୍ଦ ଲାଗିଥିବା। ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନକେ ପ୍ଲିଜ ସବସ୍କ୍ରାଇବ କରିଦେବେ, ଲାଇକଟେ କରିଦେବେ, ଆଉ ମୁଲୁସେସ୍ ମୋର୍ ଭିଡିଓ ଦେଖିଲେ ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ରହିଲି, ଜୁହାର।